ना देखी मेरी मजबूरियां। दिल तेरा संग संग मेरे को दिल तेरा। ବିକି ଭାଇ ଆଉ ମୁଇଁ ଆଗରୁ ରିଲ୍ସ ମାନେ ବନଉଥିଲୁ ଏନ୍ତା, ଆଉ ବହୁତ ଦିନ ହେଇଗଲାନ ରିଲ୍ସ ମାନେ ନାଇଁ ବନାବାର, ଛାଡ଼ିଲା। ତ ଭାବିଛୁ କି ଫେର୍ ରିଲ୍ସ ଗୁଟେ ଗୁଟେ ବନାମା ଷ୍ଟାର୍ଟ କରମୁ ବୋଲି। ତ ଇଟା ଆମର କିଛି ସୁଟିଂ ଟାଇମ୍ ଥିଲା, ତ ଇ ଟାଇପ୍‌ର ରିଲ୍ସ ମାନେ ବନବା। ନେକ୍ସଟ ରିଲ୍‌ରେ ଆମେ ପକେଇଦେମୁ ଇନଷ୍ଟାରେ, ଆପଣମାନେ ଯାଇକରି ଦେଖି ପକାବେ। ଆଜିର ବ୍ଲଗ୍‌କେ ଫେର୍ ଷ୍ଟାର୍ଟ କରୁ ନୂଆ ଗୁଟେ ଅନ୍ଦାଜ। ତ ଇଟା ଗୁଟେ ଫଟୋ ଫ୍ରେମ୍‌ଟେ ଥିସି, ବନି ଥିସି, ଭାଇ ଗୁଟେର ବରପାଲିକେ ପଠାବାର ଥିସି। ଦିନେ ଯେନ୍ ଥିସି ଷ୍ଟ୍ରାଇକ୍, ସେଥିର୍ଲାଗି ମୁଇଁ ପଠେଇ ନାଇଁ ପାରି। ତ ଆରେ ଦିନେ ଇଟା ମୁଇଁ କୁମୁଦିନୀ ବସ୍‌ରେ ପଠେଇ ଦେସି ବରପାଲି ନିକେ। ଆସିଛେଁ ମୁଇଁ ଇଟା ଗାନ୍ଧୀ ଚୌକରେ ଠିଆ ହେଇଛେଁ, ଭିଡିଓ ବନଉଛେଁ। ଜାନିଥିବ ତୁମେ ବରଗଡ଼ର ବେଲେ। ଫେର୍ ମୁଇଁ ପଲେଇ ଆସି ରିଟର୍ନ ମୋର୍ ଭେନେଇର ଦୁକାନ ନିକେ। ସୋସ୍ ଲାଗିଥିସି ତ, ତାକର୍ ଫ୍ରିଜ୍ ଫ୍ରିଜ୍ ଅଛେ, କେକ୍ ସପ୍ ଏ, ତ ମୁଇଁ ସେନୁ ପାନି ପୁନା ଟିକେ ଥଣ୍ଡାଟା ପିଇ ପୁଆ ନେସି। ଆଉ ଇଟା ହେଲା ଦୁକାନ, ଫ୍ରଣ୍ଟ ଆଡୁ ଟିକେ ଦେଖେଇ ଦଉଛେଁ। ଆଉ ରାତି ଫଟୋ ଫ୍ରେମ୍‌ଟେ ରହିଥିସି ବେଲେ ମୁଇଁ ଇଟାକେ ବି ସଙ୍ଖଲି ଆନସି। ଫେର୍ ମୁଇଁ ଇଟା ଖାନା ଖାଇବାର୍ ଲାଗି ଘରକେ ଯାଉଛେଁ। ଦେଖି ପାରୁଥିବ ଇଟା ଗନ୍ତିଆ ମାର୍କର ପଡ଼ା, ବରଗଡ଼ର, ୟାନି ମାରବାଡ଼ି ପଡ଼ା। ଫେର୍ ମୁଇଁ ଯେନ୍ତା ଖାଇକରି ଆସି, ରିଟର୍ନ ଆସଲା ବେଲେ ବର୍ଷୁଥିସି ପାଏନ୍। ଦୁକାନ ଭିତରୁ ନେସି ଭିଡିଓ ଗୁଟେ, ବିଲେଇଟେ ଥିସି ଉପରେ ଲୁକି କରି। କେନ୍ତା ଖୁଜେଇ ହଉଛେ ଦେଖ ତ, ବର୍ଷା ପାଗେ ସୁଖବୁଗେଇ ଯାଉଛେ ଦିହିଟା ପୁରା। ଫେର୍ ଏନ୍ତେ ରାତି 9 ବାଜି ଆସି ଆଉ ସାମନା ଦୁକାନ ବାଲେ ତ୍ରିପାଲ ପକେଇକରି ସାର୍ ସାନବାର୍ ଲାଗି ରେଡି ହେଉଥିସନ୍। ତାକର୍ କାଣା କି ଧାନ ବୁନା ବୁନି ସରଲାନ, ମୋରଟା ତ କାଦୋ କଦା ନୁହେଁ ସାରେ।